ପିଲା କେନ୍ତାଟା ଜାନିଛ? କିଛି ନେ, ଭାଞ୍ଜି ଆର୍ ଭଞ୍ଜା ସମାନ ହେଇଯିବା। ହେ ପିଲା ଧୋକେବାଜଟା ଗୋ। କିଏ? ହେ ପିଲା। ଏଇ ଗୋ, ଏଇଥର ନି ଧୋକା ଦେବାର ନ। ସତେ? ହଁ, ଯଦି କେହେନି ଆଡୁ ନି ହେଲା ହେ, ମସଲା ହେଲା ବୁହିବୁ କରେ କରେ। ସତେ କେ? ହଁ, ହଁ। ମାମୁ ଗୋ। କାହିଁକି ଜାନିଛ? ଆରେ ଆଖି ନେ ଆଖି ମିଶେଇ କରି ସପନ ଦେଖାଲୁ। ଅଧା ରାତି ମୋର ସପନେ ଆସି ପାଗଳ ବନାଲୁ। କେଭେ ହାତ ନାଇଁ ଛାଡ଼େ କହେଲୁ, କେଭେ ସାଥ ନାଇଁ ଛାଡ଼େ କହେଲୁ। ହାତ ଛାଡ଼ି ତ ଦେଲୁ। ସବୁବେଲେ ଏନ୍ତା କନ୍ଦାଲୁ ସାଥିରେ, ଜୀବନକେ ମୋର୍ ବରବାଦ କରିଦେଲୁ। ଡିଭୋର୍ସ ଦେ ଦେ, ଡିଭୋର୍ସ ଦେ ଦେ। ନନୀ ଲୋ, ତମେ ଯେନ୍ ମାମୁ ଘର ସାଙ୍ଗେ ହେନ୍ତା ହଉଛ, ଏବେ ଗୁଟେ ଭାଇରାଲ ହଉଥିଲା ଦେଖିଛ? ଗୁଟେ ବାବା ଆର୍ ଗୁଟେ ନାରୀର ଗୁଟେ ଭିଡିଓଟେ ଭାଇରାଲ ହଉଥିଲା। ଏ ମା, ବାବା ଆର୍ ମାତା ବଲବୁ, I am okay. ସତେ କା? I am happy. ସତେ କା? ହେ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। ଆର୍ ଟୁକେଲ ଗୁଟେ ହେଇ ବାବାଜୀ ସାଙ୍ଗେ ତୁଇ କେନ୍ତା କରି ଯିବୁ କହ? ଆର୍ ଜାନିଛ ତ ଗୋରି ଜଗତର କଥା, ମାମୁର ଚୁଟି କା ସତେ କଟାବୋ। ଅଲେଖ ମହିମା। ଦୟା କଲେ ନନୀ ଆମେ ବୁଲି ଆଏମା। ଆର୍ କେନ୍ ନିକେ? ଜୁରୁନ୍ଦା ଧାମ। ଦୟା କଲେ ନନୀ ରେ ଆମେ ବୁଲି ଆଏମା। ମାମୁ ଗୋ। ଆଖି ନେ ଆଖି ମିଶେଇ କରି ସପନ ଦେଖାଲୁ। ଅଧା ରାତି ମୋର୍ ସପନେ ଆସି ପାଗଳ ବନାଲୁ। ଆଖି ନେ ଆଖି ମିଶେଇ କରି ସପନ ଦେଖାଲୁ। ଅଧା ରାତି ମୋର୍ ସପନେ ଆସି ପାଗଳ ବନାଲୁ। କେବେ ହାତ ନାଇଁ ଛାଡ଼େ କହେଲୁ, କେବେ ସାଥ ନାଇଁ ଛାଡ଼େ କହେଲୁ, କେବେ ହାତ ନାଇଁ ଛାଡ଼େ କହେଲୁ, କେବେ ସାଥ ନାଇଁ ଛାଡ଼େ କହେଲୁ, ହାତ ଛାଡ଼ି ତ ଦେଲୁ। ମାମୁ ଗୋ, ହେ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। ହେ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। ଆର୍ ଟୁକେଲ ଗୁଟେ ବୁଲେଇ ଆନବୁ ମତେ, ଡୁଲା ଠାନୁ ବୁଲେଇ ଆନବୁ ତୋତେ, ମନ କରିଦେମି କାଏ ମାତାଜୀ, ମାତାଜୀ, ମାତାଜୀ। ହେ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। ହେ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। କେ ରେ? କୁଞ୍ଜି ପତର ଖେଲଲି ନ। କୁଞ୍ଜି ପତର ଖେଲଲି ନ। ତୋର କଥା ମୁଇଁ ଜାନଲି ନ। ତୁଇ ତୋର ନୁନି ଅତକାଟା। ଫୁସପୁନି ଦିନ ପୁଡ଼ଲା ପିଠା ଛେତ୍ କାଟା। କେନ୍ତାଟା? ଏ ନନି କଲକତି। ହଏ, ହଏ, ହଏ। ଏ ନନି କଲକତି। ହଏ ଗୋ। ସପନ ଭେଟବୁ ଅଧ ରାତି। ନାଇଁ ଭେଟତି। ଚାନ୍ଦା ଠାନେ ଖର୍ଚ୍ଚା କର। ହଏ, ହଏ, ହଏ। ଘର ଦୁଆରକେ ପରଛା କର। ସତେ କାଁ? କାଣା ବୁଝଲୁ? ଆଁ? କାଣାଟା ବୁଝଲୁ? ସତେ କାଁ ବୋଲିଦେଲୁ ତ, କାଣାଟା ବୁଝଲୁ? ଯେ ଆମର ନନୀ ନାଇଁ ବୁଝଲେ ଯେ ତମେ ଟିକେ ବୁଝେଇଦେଲେ ନାଇଁ ହୁଏ କାଁ କହ ତ? ଚାରନା ଆର୍ ଆଠନା। ହଏ। ଖର୍ଚ୍ଚା କର। ସତେ। ଘର ଦୁଆରକେ ପରଛା କର। ହଁ। ଏ ନନୀ କଲକତି। ହଁ, ହଁ, ହଁ। ସପନ ଭେଟୁଛୁ ଅଧ ରାତି ବେଲା। ଚାରନା, ଆଗକେ ଅନା, ପଛକେ ଅନା, ବାହାରି ଅନା, ଭିତରି ଅନା, ଚାରନା, ଆଠନା ଖର୍ଚ୍ଚା କର। ସତେ। ଆଠନା ବଏଲେ କାଣା ବୁଝଲୁ? କାଣା ଗୋ? ହେ ଯେନ୍ ଅଲେଖ ମହିମାର ଯେନ୍ ଆଠ ଭଜନ ନାଇଁ ଅଛେ? ହଁ, ହଁ। ହେ ଆଠଟା ଭଜନକେ ଭଲ କରି ବୁଝ। ସତେ। ଚାରନା ଆଠନା ଖର୍ଚ୍ଚା କର, ଘର ଦୁଆରକେ ପରଛା କର। ହଁ, ହଁ। ଇ ଯେନ୍ ତୋର 11ଟା ଗୃହ ଅଛେ, ହଏ, ହଏ। 11ଟା ଷଡ଼ଚକ୍ର ଅଛେ, ଇ 11ଟା ଘରକେ ପରଛା କର ବଏଲା। ସତେ କାଁ? ଏ ନନୀ କଲକତି, ଇଟା ପରମ କହୁଛେ ଜୀବକେ। କାଁ ବୋଲି? ଏ ନନୀ କଲକତି। ହଁ। ସପନ ଭେଟୁଛୁ ଅଧା ରାତି, ଜାନଲି ନ ମୁଇଁ ଚିହ୍ନଲି ନ, ତୋର କଥା ମୁଇଁ ଜାନଲି ନ ବଏଲା। ସତେ କାଁ? ମାମୁଁ ଗୋ, ଆଉ ଗୁଟେ ପ୍ରଶ୍ନ ଅଛି ଗୋ ମାମୁଁ। ଫେର୍ ଗୁଟେ ପ୍ରଶ୍ନ ଅଛେ।